ତୁମର ମାଂସ ଉଠିଆ ଦେଖା ବେଲେ କରେ। ଆଗୋ ଲାଜେ ଲାଜେ ହେସି ରସ ଦେଖି ଦେଲେ ଗୋ, ଫିକି ହେସି ଯେତେ ପାଏନ୍ ଥିଲେ। ମାମା ଗୋ, ଫିକି ହେସି ଯେତେ ପାଏନ୍ ଥିଲେ। ମାମା ଗୋ, ଆଗୋ ରସବତୀ ରସାଳୀ ମୁଇଁ କସି କମଲା, କାହିଁ ନାଇଁ ଜାନେ ମୁହିଁ ରହି ଏକେଲା। ରସବତୀ ରସାଳୀ ମୁଇଁ କସି କମଲା, କାହିଁ ନାଇଁ ଜାନେ ମୁହିଁ ରହି ଏକେଲା। ଆଗୋ ମାମା ଗୋ, କହେବା ନି କେନ୍ତା କରି? ମାମା। କମ୍ ଦିନ ବ୍ୟବହାର କରିଛି। ଆର୍ ଦେହ ଖାଲି ସ୍ୱାଦ। ଗୁଟେ କଥା ମାମା। କାଣା? ଘିର୍ ଘିର୍ କରି ଯାଉଛି। ହଁ, ହଁ, ହଉଛି। ଟାଇମ୍ ବି ସରିଗଲା। ତୁଇ କେତେ ଟାଇମ୍ ର ଅଛୁ, ବେଟା, ବେଟା? ମୁଇଁ? 5-6 ମିନିଟ୍ ହେବା। 5-6 ଟାଇମ୍ ତ ହେବା, 5-6 ମିନିଟ୍। 5-6 ମିନିଟ୍ ହେବା ଅଛେଁ ଇନ ମୁଇଁ। ବୋଇଲେ ତ ମତେ କିଏ ଡାକଲା ଜାଣିଛୁ? କିଏ? ମତେ କିଏ ଡାକଲା ଜାଣିଛୁ? ତମକୁ ସେ ବାବୁ ଡାକଲା। କାହା? ସେ ଗୋପାଳ। କିଏ, କିଏ? ସେ ଇଲକି ବାବୁ। ରହ ତ। ହଁ। ଆଜିକାଲି ଯାର୍ କବାର୍ ଥିସି, ହଁ, ଦିନର୍ 10 ବଜେ, ହଏ, ହଏ। କି 12 ବଜେ, ହଁ, କି ବେଲବୁଡ଼ିଆ ବେଲେ ମାଝି ଭୁତିଆ ଦେଖସି। ହଏ, ହଏ। କେନ୍ ଛୁଆ ଶୁଇଥିବା, ହଁ, ତାର୍ ମୁସ୍ ଥିବା, ହଁ, ତାର୍ ଶାଶୁ ଶ୍ୱଶୁର ଜାନୁଛି କି ନି? ଜାନୁଛେ। କେନ୍ତା ଡାକଲା? କେନ୍ତା ଡାକଲା? ଆମେ ଏଇଟା ପାଏନ୍ ବାଦଲ ମାରି ହଉଛେ, ଆମର୍ ଖଲା ଘାସ ନିପରେ ଯାଏ ଚଲେ 12 ବଜେ। ସକାଲୁ ଆମେ ଧାନ ମଡ଼ାବାର ଅଛି। ଖଲା ଘସା ନାଇଁ ଅଛି ଗାଁରେ। ହେଥିର ଲାଗି ଡାକିଛୁ। ମତେ ଶସ୍ତା ଦେଖଲା ନାଇଁ କ୍ୟା? ମୁଇଁ ହେ କାମ କରବ। କାଣା? ଘାସ ଖଲା ଘାସ ଆରେ କିଏ ଦେଇଛି? ହଁ। ହଏ, ହଏ। ଖଲା କାଣା ଘସବ ମାମା? ଘସବ। ଆଜିକାଲି ଠିଆ ହେଲେ ବି ଦରମା। ହଁ, ହଁ। କବାର୍ କଲେ ବି ଦରମା। ହଏ। ନିକଲେ ବି ଦରମା। ହଁ। ତମରଟା। ଏଇଠି ବାବୁ। ବାବା, ଇ ଡଙ୍ଗର ଛାଡ଼ ଛାଡ଼ ଖଲା ଖଲା ରେ ବାବୁ ରେ ଭୁଲ। ହଏ, ହଏ। ହଁ। ଚକା ଖାନା ଲାଙ୍ଗ ଛାଡ଼। ହେତି ନାଇଁ କା? ମସ୍କଟ ମାରସି। ହଁ, ହଁ। ହେଟା ସା ବୋଲେ ଡଙ୍ଗା। ଆଗ ଘରେ ବୋଲେ ବୋଲେ। ଏ ଭାଇ, ମତେ ତାଙ୍କ ନାଇଁ ଲାଗେ। କଥାଟେ କାହିଁକି ମାମା? ହଁ। ଗଣେଶରା ତୁମର ଚାଲା କେନ୍ତି? ହଁ, ତୁମର ଗୁରୁର ବାଜା ବଜାଅ। ଯେନ୍ତା ବି ହବ, ମତେ ଯିବା। ହଁ। କାମ ହେ? ହେନ୍ତା କର। ଆଁ? ହଁ। ଚପା ଧନିଆ ଲାଲ ଛାଡ଼ ବନା। ଆଗୋ ଇ ଡଙ୍ଗର ଛାଡ଼ ଛାଡ଼ ପୁରା ଖଲା ଖଲା ରେ ବଡ଼ ଗୁରୁ ଭୁଲ। ପତ୍ର ପତ୍ର ଯିମା। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମାଇ, ଜୁନ ରାତି ଛଛରୁଛେ। ବାଦଲ, ମେଘ ବାଦଲ ଚାପି ହଉଛେ ଗୋ। ମେଘ ଚାପି, ତୋର ହାତ ଚାପି। ହଏ, ହଏ। ମା କହିଲେ ସେ। ଲେସିଯିବା। ଇ ଡଙ୍ଗର ଛାଡ଼ ଛାଡ଼ ପୁରା ଖଲା ଖଲା ରେ ବଡ଼ ଗୁରୁ ଭୁଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମାଇ, ଜୁନ ରାତି ଛଛରୁଛେ ବେଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମାଇ, ଜୁନ ରାତି ଛଛରୁଛେ ବେଲ, ଇ ଜୁନ ରାତି ଛଛରୁଛେ ବେଲ। ପାଗଲ ହେଇଗଲେନ। ହଁ, ଦେଖ। ଦେଖ ରେ ପାଗଲ। ଜହ ନି ଦିଅ। ଜହ ନି ଦିଅ ଏମାନକୁ। ଜଲ୍ଦି ନି କର, ଭଲସେ କର। ମାମା, ଆମର ବାହାଲି ପାଲିର ଆମର ହିରୋ ମାନେ ଦୁତି କଲାରେ ମନେ ମନେ ଗୁଟେ ଭାରତ ମୁଦ୍ରା ଦେଇଛନ୍। ସେ ପ୍ରେମ ବାବା ତାଙ୍କର ମନସ୍କାମନା ସିଦ୍ଧି କରି ପଡ଼ଲେ ବାରେ ବାରେ ମାସ। ଇ ପ୍ୟାଣ୍ଟ କୈସେ ମାଷ୍ଟର ବୋଲେ ନା, ଫେର୍ କହିଲି, କେଶ ମାଷ୍ଟର କହିଲି। ମାମୁ ଗୋ, ଅଲଗା କଥା କିଛି ନାଇଁ ସେ। ହେ ଭାଇ ମାନେ ମୋର ନା ଫୁକି ମାରି ଏନ୍ତା ସୁନ୍ଦର ଦିଶୁଛେ ସବୁବେଳେ କହିଲେ ବଲା ଦେବା। ହରି ବୋଲ। ପୁରା ହେଇଛି। ଫୁଟକିଟା ଦେବେ। ଫୁଟକିଟା ବୋତଲରେ ଆସି। ଆର୍ ଗୋଟେ କଥା କହିଲେ ମାମୁ। କହିଲେ ଯେ ଆମର ଭାଇ ମାନେ କହିଲେ, ତୁମର ମାତୃଶକ୍ତି ଯେନ୍ତା ଇହା ଆମର ତମେ କମେଡିରେ ଏନ୍ତା ହାଇଲାଇଟ୍ ହେଇଛ। ଆଜ୍ଞାଙ୍କ ସାଙ୍ଗେ ଟିକେ କର ପରେ ଯାଇ ପହଲା ପହଲା ଟିକେ କର। ଆଜ୍ଞା, ଆଜ୍ଞା, ଚୁଟକୁଲା ଟିକେ ମାର ହେଲା। ଆଜ୍ଞା, ଆଜ୍ଞା। ଚୁଟକୁଲା ଟିକେ ମାର। ମାତୃଶକ୍ତି ଯେନ୍ତା ଚାଲିଥିଲା। ହେଲା ଯେ ଆଜ୍ଞା, ଜୁଡ଼ି ହେଲେ ଆମର ପହଲା ଆଜ୍ଞା, ଆଜ୍ଞା, ଆର୍ ଆମେ ଯଦି ଆଜ୍ଞା ଆଜ୍ଞା କହିଲେ ଭଲ ଆଜ୍ଞା। ଆମର ଆଜ୍ଞା। ଆମେ ଇହାଦେ ଗୁଟେ ମାର ଛୁଆ। ଆମର ପହଲା ଗୋଟେ ଯାଇଛି। ଦୁଇ ନମ୍ବର ଟେ ଆସିବା, ତାପରେ ଆସିବା। ହଁ, ହଁ। ମାମୁ ଗୋ, ଆଗୋ ନଙ୍ଗରେ ବେଟା ଗଛେ ଚଢ଼େ ଗଲେ ତଲେ। ଇରା ଗଲେ ମୁଇଁ ଯାଗୋ ଫେରନି ସକାଲେ, ଇରା ଗଲେ ମୁଇଁ ଯାଗୋ ଫେରନି ସକାଲେ। ନାଙ୍ଗରେ ବେଟା ଗଛେ ଚଢ଼େ ଗଲେ ତଲେ। ଇରା ଗଲେ ମୁଇଁ ଯାଗୋ ଫେରନି ସକାଲେ, ଇରା ଗଲେ ମୁଇଁ ଯାଗୋ ଫେରନି ସକାଲେ। କେଶରୁ ପଣ୍ଡା ଫୁଲ ହେଟା ପଡ଼ିଛି ଚାକାଲ ରେ ଫୁଲ। ସନୁ ପଣ୍ଡା ଫୁଲ ହେଟା ପଡ଼ିଛି ଚାକାଲ ରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ଗୋ, ଇ ଜନ ରାତି ଝଲକୁରୁଛେ ବେଲ, ଇ ଜନ ରାତି ଝଲକୁରୁଛେ ବେଲ। ଗୁଟେ ଖାପକେ ମାନୁଛନ୍, ଗୁଟେ ଖାପକେ ଛାଡ଼ି ଛାଡ଼ି ହେଇକି ପଡ଼। ନାଇଁ, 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 ନାଇଁ। ହଏ, ହଏ। ମୋରଟା ଭଲ ସକାଳ ପା ଜାଣିଛନ୍। ହଁ, ହଁ। ହେଥିଲାଗି ଅଧା ଖାପେ ମାନୁଛନ୍, ହଁ। ଅଧା ଖାପେ ଛାଡ଼ି ଛାଡ଼ି ପଡ଼, ପଡ଼। ହଏ, ହଏ। ଗୁଟେ କଥା ମା। କାଣା? ବାବନ କେନ୍ ଯାଉଛ? ହଁ। ପଚରାମା। ହଏ, ହଏ। କାଣା କାଣା ଅସୁବିଧା ଅଛି? ହଁ, ଡାକି ଦିଅ। ଆର୍ ମତେ ନା 10 ଟଙ୍କା ପକେଇ ଦେଇ। କଣ କହେ? ନଗା କି ନେମି? ନଗା ନେଗା? ହଁ। ଚକି। ହଁ, ହେନ୍କେ ଯିମା। ଆର୍ ଇହାଦେ କାଣା ଲକ୍ଷ୍ମୀ ବସ୍ ଚଲଲା ଯେ, ହଁ। ଟିକେ ଫ୍ରି ଆମେ ଯାଇ ପାରୁଛୁ। 5 ଟଙ୍କାରେ ଗୋ। 5 ଟଙ୍କା ହଉ କି 10 ଟଙ୍କା ହଉ। ହଏ, ହଏ। ଆଗ ଯେତେବେଳେ ଲକ୍ଷ୍ମୀ ବସ୍ ନାଇଁ ଚଲୁଥାଇ, ହଁ। ଗାଁ ସେ ହେଲ୍ପର ଆର୍ କଣ୍ଡକ୍ଟର ଚଲେଇ ଦେଉନ୍ ତାକୁ ମଝି। ତମର ଲାଗି କଣ ସୁବିଧା କରିଦେଇଛି ଆଜ୍ଞା, ମୋଦି ହେଲା ଗୋ। ନାଇଁ, ଇହାଦେ ଠିକ୍ ଗୋ। ଗୁଟେ ଆଧାର କାର୍ଡ ଲିଙ୍କ କରିବ ବୋଲେ 50,000 କରି ଖାତାକେ ହଉଛି ତୋର ଗୋ। ଇଟା 10,000 ଆଇଲା ନା? ହଁ, ହଁ। ସୁଭଦ୍ରା ଯୋଜନା। ତାପରେ ଫେର୍ ଆସ। ହଁ। ବେଲେ ବାହାରେ ଯିମା। ଚଲ। ଆଗୋ କୃଷ୍ଣ ଡାକ ଶୁଣି ଦୁତି ଚାତୁରୀ। ବାହାରିଲା ଅଙ୍ଗ ଶେଷ କରି।